ଇହାଦେ ଆମେ ଦେଖ ନୂଆପଡ଼ା ରାସ୍ତା ନ ଅଛୁ, ସେଟା ଟ୍ରେନ୍ ଯାଉଛେ ଆଡ଼କେ ଦେଖ, ଟ୍ରେନ୍ ଯାଉଛେ। ଆଉ ସେଟା ବି ଲମ୍ବା ଅଛି, ଏଟା ମାଲଗାଡ଼ି ଏ। ଦେଖି ପାରୁଥିବ, ଏଟା ଯାଉଛେ ଟ୍ରେନ୍, ଏଟା ଯାଉଛେ। ଯେନ୍ଟା କି ସରଲା ଏଟା। ନୂଆପଡ଼ା ପୁରା ହସ୍ପିଟାଲ ବୁଲୁଛୁ। ଦେଖ କେତେ ମସ୍ତ ସଫା ଦିଶୁଛେ ଏଟା। ମସ୍ତ ଦିଶୁଛେ, ଆଗକେ ବି ଦେଖି ପାରୁଥିବ। ଆର୍ ଦେଖି ପାରୁଥିବ କେତେ ସଫା ସୁନ୍ଦର ଦିଶୁଛେ। ଆଉ ସିଆଡ଼େ ବି ଦେଖ କେତେ ସଫା। ଆଉ ଯେନ୍ଟା କି ଇନ ବହୁତ ବଢ଼ିଆ ଲାଗୁଛେ ବୁଲବାର୍ ଲାଗି। ଆଉ ଇନ ସଫା ସୁତର ବି ସବୁଆଡ଼େ ଦିଶୁଛେ। ଆଡ଼େ ବି ଦିଶୁଛେ ଦେଖ, ଆଉ ଆଗକେ ବି ଏଇଟା ଦେଖ ପେସେଣ୍ଟ ମାନେ ଅଛନ୍, ଇନ ବ୍ଲଡ୍ ଟେଷ୍ଟ କରାହବ। ଗୋଟେ ଗଲି ଅଛି, ଇଆଡ଼େ ଗୋଟେ ଗଲି, ଆଉ ଇଆଡ଼େ ଗୋଟେ ଗଲି। ଆଉ ଇନ ଯେନ୍ଟା କି ଫୁକଟିଆ ମେଡିସିନ ଦିଆ ହଉଛି, ଏଇଟା ସରକାର ତରଫ। ଆଡ଼େ ଯେନ୍ଟା ଗାଡ଼ି ପାର୍କ କରାହେଇସି, ଆଉ ଇଆଡ଼େ ଯିମା ଇହାଦେ ଖାଇବାର୍ ଜାଗା, ଆହାର କେନ୍ଦ୍ର, ଇନ 5 ଟଙ୍କିଆ ମିଲସି। ସାମନେ ଏଟା ଦେଖୁଛ, ଏଟା ଆହାର ଖାଇକରି ଆଉଛନ୍, ଆଉ ଯାଉଛନ୍। ଚାଲି ଯିମା ଏବେ। ପଛକେ ଦେଖି ପାରୁଥିବ କେନ୍ତା ଦିଶୁଛେ। ଚାଲ ଇହାଦେ ଆଗକେ ଯିମା। ପଡ଼ାର ଆହାର କେନ୍ଦ୍ର ଏଟା ଆଗରେ ଅଛି, ଆଉ ଏଇଟା ବାକିଟା ମାନେ ବୁଝୁଛନ୍। ଆଉ ସିଆଡ଼େ ବି ଦେଖ ବିଲ୍ଡିଂ ଦିଶୁଛେ କେନ୍ତା, ଆଉ ସିଆଡ଼େ ଯେନ୍ଟା କି ଆମର୍ ଲେଡିଜ୍ ମାନକୁ ରଖାଯାଏସି, ବାକି ଆଡ଼େ ସବୁ ଭିତରକେ ନି ଦେଖବା ତେଲ୍, ଚାଲ ସବୁ ଆଡ଼େ ଦେଖିଥିଲି ଯିମା। ଇନ ଆମେ କଏନ୍ ଦେବୁ ଏଟା, କଏନ୍ ଦେଇକରି ଦୁଇଟା ଟିକଟ୍ ନେଇଯିବୁ ଏଟା। ଦୁଇଟା ଟିକଟ୍ ହେଲା, ଆଉ ପଲାମା ଆମେ। ଆରେ ଏଟା ବି ଲାଇନ୍ ଲମ୍ବେ, ଏଟା ବାକିଟା ଲମ୍ବିଛନ୍, ଏଟା ଟିକେଟ୍ ଆନି ସାରିଲେ। ଦେଖିପାରୁଛ, ନୂଆପଡ଼ା ଆହାର କେନ୍ଦ୍ର ଦେଖ, କେନ୍ତା ଅଛି। ଆମେ ଖାଇକରି ପଲେଇ ଆଇଲୁନ, ବହୁତ ବଢ଼ିଆ ଲାଗୁଥିଲା। ଦେଖୁଛ, ଏଟା ଚାହା ଆନଲୁ, ଦୁଇଟା ଚାହାକେ ଏଟା 10 ଟଙ୍କା। ପଦମପୁର ଯେନ୍ଟା କି 7 ଟଙ୍କା ନେସନ୍ ଗୁଟେ ଚାହାକେ। ଏଟା ଦେଖ, ସଫା କରୁଛନ୍ ଯେ ଅଟକିଛନ୍ ଏଟା, ବାକିଟା ମାନେ ସିଆଡ଼େ ବସିଛନ୍। ଏଟା ସଫା ଚାଲିଛେ। 4:55 ବାଜିଗଲାନ, ବାକି ହସ୍ପିଟାଲ ବି ଅଛେ, କିଛି ତ ଜନା ନି ପଡ଼ବା, ତ ଟିକେ କାଣା ଜନା ପଡ଼ବା। ପାର୍କ କେନ୍ତା ଦିଶୁଛେ ଯେ ଏଟା। ଚା ବହୁତ ବଢ଼ିଆ ଲାଗୁଛେ, ଯେନ୍ଟା କି 5 ଟଙ୍କା, ପଦମପୁର ଇନେ 7 ଟଙ୍କା ଅଛି। ବହୁତ ଡିଫରେନ୍ସ, ଯେନ୍ଟା କି 2 ଟଙ୍କାର ଫରକ। 2 ଟଙ୍କାରେ ଦିନ ଭର କେତେ ଟଙ୍କା ପଇସା ହିସାବ କରିଦିବ, ଚା କେତେ ଜିନିଷ। ପାଖରେ ଯେନ୍ଟା କି ଏଟା ଗେଟ୍ ହେ, ଗେଟ୍ ନେ ସିଧା ହସ୍ପିଟାଲ କେ ଯାଉଛେ, ସିଧା ରାସ୍ତା ଇଆଡ଼କେ ଯାଇଛେ, ଆଉ ଇଆଡ଼କେ ଯିମା ଚାଲ। ଇନ ବସିଥିଲୁ, ତାପରେ ଫିର୍ ଯିମା, ଚାଲ ଉପରକେ, ଫିର୍ କାଣା କାଣା ହାଲଚାଲ ଦେଖମା। ଆମେ ହସ୍ପିଟାଲ ଅଛି, ଦେଖି ପାରୁଥିବ, ଭାଞ୍ଜି କାନି ପକାଲି। ଉପରେ ଚାଲ ପରେ ସବୁ ସାମାନ ଧର। ଏଟା ତୁମର ଭାଞ୍ଜି କାନ୍ଦୁଛନ୍ ଏଟା। କାନ୍ଦିଛନ୍ ଦେଖ ଏଟା। ମୋର୍ ମା ଧରିଛନ୍। ଦେଖୁଛି, ଦେଖୁଛି। ଦେଖୁଛ? ଇଆଡ଼େ, ଇଆଡ଼େ। ବବଲି ଭାଇ ସରକାର। ଫିର୍ ଇହାଦେ କେନ୍ କେନ୍ ମୁଇଁ ଦେଖ, ଏଟା ଦେଇଛନ୍ ଦେଖ। ଶନିଆଡ଼େ ଦେଖୁଛ। ବହେନ୍ କେନ୍ତା ଦିଶୁଛେ ଦେଖ ଏଟା, ଏଟା ଆମର ଭାଞ୍ଜି। ଚପଲ ରଖସନ୍, ଓ ଇହାଦେ ଯାଉଛୁ ଆମେ। ଇନର୍ କ୍ୟାଟରିଂସ୍ ଦେଖିଲି, ବହୁତ ଅଲଗା ଅଲଗା ଲାଗଲା, ବାକି ଇନର୍ ପୁରା ହାଲଚାଲ ବହୁତ ଅଡ୍ ଲାଗଲା। ତ ରାତି ଗୁଟେ କେନ୍ତା ଲାଇଟିଂ ସାଇଡ୍ ସାଇଡ୍ ହେଇଯାଉଛେ। ଆଉ ମସ୍ତ ଅଛି, ସ୍ୱାସ୍ଥ୍ୟ ବିଭାଗ ଲେଖା ହେଇଛେ, ମସ୍ତ ଲାଗୁଛେ। ଦେଖ ସବୁଆଡ଼େ ଟିକେ ଟିକେ କେନ୍ତା ଲାଇଟିଂ। ଯେନ୍ଟା କି ଇହାଦେ ମୁଇଁ ଆଶା ଦିଦିକେ ଆନି ଛାଡ଼ିଛେ, ବାକି ଗାଡ଼ିଟା ପଲେଇ ଗଲା। ଏଟା ଖୁଜୁରୁଛନ୍ ଦେଖୁଛ, ଏଟା ଆଶା ଦିଦି ଅଛନ୍। ତ ମାନେ ଦେଖିପାରୁଥିବ, ଆହାର କେନ୍ଦ୍ର ରାତି ବେଲେ କେନ୍ତା ହେଇଛେ। ଆଉ ସାମନେ ଦେଖ, ଏଟା ବାର। ଇଆଡ଼େ ଯିବ ମା ଆଉ ଶିଶୁ ସ୍ୱାସ୍ଥ୍ୟ କେନ୍ଦ୍ର ବିଭାଗ, ଆଉ ଇଆଡ଼େ ସାମନେ ଅଛି ଏଟା ବଗିଚା। ଆଉ ସାମନେ ବାକି ଜିନିଷ କାଣା କାଣା ଅଛି ଟିକେ ଚାଲ ଦେଖିନୁ। ଆଉ ଦେଖ, ଏନା ବସବାର ଜାଗା ଅଛି, ବାକି ସିଆଡ଼େ ଲାଇଟ୍ ଜଲୁଛି। ଆଉ ସିଆଡ଼େ ବି ଦେଖିପାରୁଥିବ, ଏଟା ବସବାର ଜାଗା ମାନେ ଅଛି। ଆଡ଼େ ଦେଖ କେନ୍ତା ହେଇଛେ ରାତି। ଏଟା ଦେଖ। ଆଡ଼େ ବିଲ୍ଡିଂ ଦେଖ କେନ୍ତା ହେଇଛେ, ହସ୍ପିଟାଲ ଆଡ଼େ ହେଇଛେ। ଏଟା ଦେଖ ଲେଖା ହେଇଛେ DHH Nuapada ଲେଖା ହେଇଛେ। ଏଟା ଆଶୁ ଚିକିତ୍ସା ବିଭାଗ। ଆଉ ଚାଲ ଆଗକେ ଯାଉଁ, ଆଗକେ ଗେଟ୍ ଦେଖ କେନ୍ତା ହେଇଛେ। ଷ୍ଟିଲର ବାରଟା ଅଛି, ଲାଇଟ୍ ଆଡ଼େ ଅଛି। ଆଉ ସେଟା ଦେଖ ତିରଙ୍ଗା ପତାକା ବାନ୍ଧି ଦେଇଛେ। ଗୁଟେ ପାଉଁଜି ଅଛି। ଏଇଟା ସିଧା କେଡ଼ି ଚଉଡ଼ା ଅଛି, ଯେନ୍ତା ଦେଖି ପାରୁଥିବ, କାର୍ ବି ଯାଇ ପାରବା। ଏଟା ଯେନ୍ଟା କି ଉଷୋ ଇନ ଦେସନ୍। ଆଗକେ ଚାଲ ଯିମା। ଆଡ଼କେ ବି ଗଲେ ବି ଚଲବା, ଇଦି ଗଲେ ବି ଚଲବା। ଆଉ ଇଦି। ଚାଲ, ଇଆଡ଼େ ଫେର୍ ପଲେଇ ଯିବାର ପଡ଼ବା ମତେ। ଦେଖମା ଟିକେ, ସାମନାନୁ ଚକ୍କର ରଖିଛେ। ଆଗକେ ଯିବାର ପଡ଼ବା ମତେ। ଖଟ ମାନକୁ ସଭେ ଶୁଇଛନ୍ ଦେଖ, ଏଟା କୁଲର ଗୁଟେ ଅଛେ, ବାକିଟା ମାନେ ଇଆଡ଼େ ମୋର୍ ବହେନ ପେନ୍ ଛିନି ଯାଇଛେ, ଏଟା ଗୁଡ୍ଡୁ ଅଛେ। ଇଆଡ଼େ ମୋର୍ ଭାଞ୍ଜି ଶୁଇ ପଡ଼ିଛନ୍। ଇହାଦେ ଆମେ ରାତି ଇନ ରହମୁ। ଏଟା ମୋର୍ ବହେନ ଅଛେ ଦେଖୁନ୍। ଏଟା ମୋର୍ ବହେନ ଯେ, ଆଉ ଏଟା ମୋର୍ ବହେନ ଇନ ତାକୁ ବେଡ୍ ମିଲିଛେ। ସିଆଡ଼େ ଟିକେ ଥିଲା, ଏଟା ଢିଲୋ କଚୋଟେ। ଆଉ ଗୋଟେ ଏଟା ଟିକେ ଆଗରେ ମଇଲା ହେଇଥିଲା। ଏଟା ଟିକେ ଚଢ଼ବାର୍ ଲାଗି ଏଟା ଦେଖ ଅଛେ, ଏଟା ପାଉଁଛ ବାଗି। ତାର ଆଗରୁ ଆମେ କଥା ଫଟା ଦେଇକରି କରିଥିଲୁ। ସେତେବେଲେ ମୁଇଁ ଆଶାକେ ନେଇ ଛାଡ଼ିଥିଲି ବେଲେ ଗାଡ଼ି ନି ଥାଇ, ବୋଇଲେ ଇହାଦେ ନେଇ ଛାଡ଼ଲି ଫିର୍ 9 ବଜେ। ଆଉ ଇହାଦେ ଯେନ୍ଟାକି ଆଶା ଦିଦି ଗଲେ, ଇହାଦେ ରାତିର 4 ବାଜିଗଲାନ। ତ ଏ ଭଟା ଏଠି ହେଇଥିଲା, ମେଲା ମେଲା ଲାଗୁଛେ ସବୁଆଡ଼େ। ବାକିଟା ମାନେ ଚାଲ ଦେଖମା କେନ୍ତା ଶୁଇଛନ୍ ଯେ। ଲାଇଟ୍ ଦେଖ, ପତାକା କଲର୍ ଅଛି, ଭିତରେ ଝୁକୁଛେ। ଇଆଡ଼େ ଦେଖ, ଶୁଇଛନ୍ ତେଲ ଦେଖ। ଯେନ୍ତା ଶୁଇଛନ୍ ତେଲ ଦେଖୁଛ। ଇଆଡ଼େ ବି ଶୁଇଛନ୍ ତ।